ଆକ୍ଚୁଆଲି ବ୍ଲୁ ବାଲିକେ କିଏ କିଏ ଲାଇନ ମାରୁଛ? ସମସ୍ତେ। ଏ ମଲକି ଅଣ୍ଟା ବାଲି, ଫୁଲ ଗଜରା ବାଲି, ଲୁକି ଲୁକି କରି ମତେ ଚାହୁଁଛେ, ଚାହୁଁଛେ। ତୋର ମୋର, ମୋର ତୋର ଏଇ ଲଭ୍ ଷ୍ଟୋରି, ସାରା ଦୁନିଆ ଦେଖୁଥିବା ରେ ଆମରି ଯୋଡ଼ି। ହାୟ ଦିଲ ଦିବାନା ତୋର ପ୍ରେମ ଥି ଫିସଲି ଗଲା ରେ, ଫିସଲି ଗଲା ରେ। ଏଟା କାଣା ହେଲା ରେ? ସମସ୍ତେ ମିଶିକରି, ମତେ ଲଭ୍ ହେଲା ରେ। ଏଟା କାଣା ହେଲା ରେ? ଏ ବାବୁ, ଟିକେ ସୁଟ୍ କର, ସୁଟ୍ କର, ମୋର ଭାଇକେ ସୁଟ୍ କର ଟିକେ। ସମସ୍ତେ ମିଶିକରି। ବ୍ଲୁଟାକେ ପଠାମା ତ? ଓକେ, ଠିକ୍, ଚିନ୍ତା କାଁ କରୁଛ? ଏଇଟା କାଣା ହେଲା ରେ? ସୋନୁ, ଟିକେ ପଲେଇ ଆସ। ଓ ମାଇ ଗଡ୍। ଓ ମାଇ ଗଡ୍। ଏଇଟା ଗୁଟେ, no makeup, natural beauty. Oh my God. ସକାଲେ ଦେଖଲେ ଯେନ୍ତା, ରାତି ବି ଦେଖଲେ ହେନ୍ତା। ଏଇଟା କାଣା ହେଲା ରେ? ଇ ବଉଲ କସି ମୁଲକି ହସି ହସେଇ ଦେଲା ରେ। ଟିକେ ଆରାମ ସେ ଝୁମି ଝୁମି ଯିମା। Ready, one, two, one, two, three, four. ବାଲିଗୁଡ଼ାର ପାୟଲ, ଚାଲୁ ଚମକେଇ ଚମକେଇ, ନନି କରିଦେଲୁ ଘାୟଲ, ହାୟ ନଜର ମିଲେଇ। ଇ ବାବୁର ସିଆ ସୁନ, ମନେ ବାଜୁଛି ବେନାଦ, ହାୟ ତୋର ମୋର, ମୋର ତୋର, ଇ ଲଭ୍ ଷ୍ଟୋରି। ସାରା ଦୁନିଆ ଦେଖୁଥିବା ରେ ଆମ ଯୋଡ଼ି। ହାୟ ଦିଲ ଦିବାନା ତୋର ପ୍ରେମ ଫିସଲି ଗଲା ରେ, ଫିସଲି ଗଲା ରେ। ସମସ୍ତେ, ଏଇଟା କାଣା ହେଲା ରେ? ଏଇଟା କାଣା ହେଲା ରେ? ଇ ବଉଲ କସି ମୁଲକି ହସି ହସେଇ ଦେଲା ରେ। ଏଇଟା କାଣା ହେଲା ରେ? ମତେ ଲଭ୍ ହେଲା ରେ। ଇ ବଉଲ କସି ମୁଲକି ହସି ହସେଇ ଦେଲା ରେ। ମତେ ଲଭ୍ ହେଲା ରେ, ଇ ରସିଆ ପିଲା ତାର ପ୍ରେମ ଫସେଇ ଦେଲା ରେ। ଓ, ବରାତି ମୁଇଁ ବରଯାତ୍ରୀ ଧରି, ବାଜୁଥିବା ଢୋଲ ନିଶାନ କାସାର ମୁହୁରି। ବରଯାତ୍ରୀ ଧରି, ବାଜୁଥିବା ଢୋଲ ନିଶାନ କାସାର ମୁହୁରି। ତୋର ମୋର, ମୋର ତୋର, ଇ ଲଭ୍ ଷ୍ଟୋରି। ସାରା ଦୁନିଆ ଦେଖୁଥିବା ରେ ଆମରି ଯୋଡ଼ି। ହାୟ ଦିଲ ଦିବାନା ତୋର ପ୍ରେମ ଫିସଲି ଗଲା ରେ, ଫିସଲି ଗଲା ରେ। ସମସ୍ତେ, ଇଟା କାଣା ହେଲା ରେ? ସମସ୍ତେ, ମତେ ଲଭ୍ ହେଲା ରେ। ଇଟା କାଣା ହେଲା ରେ? ଇଟା କାଣା ହେଲା ରେ? ଇ ବଉଲ କସି ମୁଲକି ହସି ହସେଇ ଦେଲା ରେ। ଇଟା କାଣା ହେଲା ରେ? ମତେ ଲଭ୍ ହେଲା ରେ। ଇ ବଉଲ କସି ମୁଲକି ହସି ହସେଇ ଦେଲା ରେ। ମୋର୍ ଭାଇମାନେ ନାଚୁଛନ୍, ଓ ମାଇ ଗଡ୍! ମତେ ଲଭ୍ ହେଲା ରେ, ଏ ରସିଆ ପିଲା ତାର ପ୍ରେମ ଫସେଇ ଦେଲା ରେ। ଇଟା କାଣା ହେଲା ରେ? ମତେ ଲଭ୍ ହେଲା ରେ। ଇ ବଉଲ କସି ମୁଲକି ହସି ହସେଇ ଦେଲା ରେ। ଇଟା କାଣା ହେଲା ରେ? ମତେ ଲଭ୍ ହେଲା ରେ। ଇ ବଉଲ କସି ମୁଲକି ହସି ହସେଇ ଦେଲା ରେ। ଓ, ଆଏମି ବରାତି ମୁଇଁ ବରଯାତ୍ରୀ ଧରି, ବାଜୁଥିବା ଢୋଲ ନିଶାନ କାସାର ମୁହୁରି। ଓ, ଆଏମି ବରାତି ମୁଇଁ ବରଯାତ୍ରୀ ଧରି, ବାଜୁଥିବା ଢୋଲ ନିଶାନ କାସାର ମୁହୁରି। ତୋର ମୋର, ମୋର ତୋର ଇ ଲଭ୍ ଷ୍ଟୋରି, ସାରା ଦୁନିଆ ଦେଖୁଥିବା ରେ ଆମରି ଯୋଡ଼ି। ହାୟ ଦିଲ ଦିୱାନା ତୋର ପ୍ରେମ ଫିସଲି ଗଲା ରେ, ଫିସଲି ଗଲା ରେ। ଶୁନ ତ, ମୋର ଭାଇମାନକେ, କାଣା କରିଦେଲ ଇଟା? ଇଟା କାଣା ହେଲା ରେ? ଇଟା କାଣା ହେଲା ରେ? ଏ ବ୍ଲୁ ଘାଗରା ବାଲି ସତେ ତମକୁ ଫସେଇ ଦେଲା ରେ। ଇଟା କାଣା ହେଲା ରେ? ମତେ ଲଭ୍ ହେଲା ରେ। ଇ ବହୁଲ କସି ମୁଲକି ହସି ଫସେଇ ଦେଲା ରେ। ଇଟା କାଣା ହେଲା ରେ? ମତେ ଲଭ୍ ହେଲା ରେ। ଇ ବହୁଲ କସି ମୁଲକି ହସି ଫସେଇ ଦେଲା ରେ। ଇଟା କାଣା ହେଲା ରେ? ମତେ ଲଭ୍ ହେଲା ରେ। ଇ ବହୁଲ କସି ମୁଲକି ହସି ଫସେଇ ଦେଲା ରେ। ଇଟା କାଣା ହେଲା ରେ? ମତେ ଲଭ୍ ହେଲା ରେ। ଇ ବହୁଲ କସି ମୁଲକି ହସି ଫସେଇ ଦେଲା ରେ। ଇଟା କାଣା ହେଲା ରେ? ମତେ ଲଭ୍ ହେଲା ରେ। ଇ ବହୁଲ କସି ମୁଲକି ହସି ଫସେଇ ଦେଲା ରେ। ଆକ୍ଚୁଆଲି, ବ୍ଲୁ ବାଲିକେ କିଏ କିଏ ଲାଇନ୍ ମାରୁଛ? ସମସ୍ତେ? ଓ ମାଇ ଗଡ୍। ଭାଇ, ଆଉ ଗୁଟେ ଜିନିଷ, କମେଡି ବାଲେ ତମର ଲାଗି ଏକା ପ୍ରୋଗ୍ରାମ କରିଛନ୍, ତ କମ ସେ କମ କମେଡି ବାଲେକେ ଟିକେ ସପୋର୍ଟ କର। ଆରାମ ସେ ବାଉଣ୍ଡ୍ରି ବାହାରେ ନାଚ, ବାଉଣ୍ଡ୍ରି ବାହାରେ ନାଚ, କମେଡି ବାଲେ ତମର ଲାଗି ପ୍ରୋଗ୍ରାମ କରିଛନ୍, ହେଲା? Love you, love you. ମୋର ଭାଇମାନେ ଜବରଦସ୍ତ ସେନେ ନାଚୁଛନ୍, ଓ ମାଇ ଗଡ୍। ସମସ୍ତେ, ସମସ୍ତଙ୍କୁ ଲଭ୍ you, ସମସ୍ତଙ୍କୁ ହାତ ଯୋଡ଼ି କରି ଅନୁରୋଧ। ଆଉ ବହୁତ ଗୀତ ଅଛେ ଦା, ଆରାମ ସେ ଏନ୍ଜୟ କରମା ଟିକେ ପଛକେ, ହେଲା? ଓ ମାଇ ଗଡ୍।